ହେଁ? ହଁ, ଖାବୁ କାଁ? କ୍ଲୋରୋଫର୍ମ ତ ଆନିଛେ ତ। ଭାଙ୍ଗ ଏଟା। ମାନେ ଚୋରି ହେଇଥିବା। ଏନ୍ତି ଭେଷରେ ବୁଲୁଛନ୍, ଏନ୍ତି ଭେଷରେ ବୁଲୁଛନ୍ ମାନେ। ଶୁନ୍ କେ ଦେଖ ରେ, ଶୁନ୍। ଇ ମାନେ, ଇ ମାନେ। ଶୁନ୍। ଶୁନ୍ କେ ଦେଖ। क्या है गले में? ତମାଖୁ। ଶୁନ୍ କେ ଦେଖ। ମାଖୁରେ ବୋଲଛେ। ଶୁନ୍ କେ ଦେଖ। ଶୁନ୍ କେ ଦେଖ। ଫୋନ କର। ଗନ୍ଧି ଯିସି, ଛି। ଶୁନ୍ ତ, क्या है यो? ଶୁନ୍ ତ, क्या है? हाँ, ଶୁନ୍, ଶୁନ୍ କେ ଦେଖ। ଶୁନ୍ କେ ଦେଖ। ଶୁନ୍ କେ ଦେଖ। खाते हो क्या? ଶୁଙ୍ଗା ପଟେ ବନେଇ ଦେବା, क्या ବିଶ୍ୱାସ? खा, खा, खा ले मादरचोद। खा के देख। और थोड़ा खा। ଚୋରି ଯିବ, କାର ପିଲା ଛୁଆଟେ ଗାଁନେ ଚୋରି ହେଲେ ଗାଣ୍ଡି ମରେ ହେବ, ତମେ ଆମକେ ବଲବା, ତୁମେ ଦେବା ମରବ। ଯେତେ କର୍ତ୍ତା କଥା ହେଲେ ବି ଧରବା ଚାଲବା। କେତେଟା ମାନେ ଚୋରି ହେଲାନି ଦେଖବାର କେଁ ତମେ ମାନେ? ଘରେ ଅଛ, ନି ଜାନୁ। କାର ଥିଲା? ଏ ଲୋକ ଜଗିଥିଲା, ମା ଆଜ୍ଞା ଚୋର ହେ। ଭଲ ଜଗିଥିଲା ଲୋକ। କାହ? ଚୋର ଭଳିଆ ତ ଜଣା ପଡୁଛି। ଏ, ମରି ଯା। ବତା, ବତା ମାଗେ।